ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ରୋଚକ ଖବର ନେଇକରି। ଆଉ ଆପଣମାନେ ଜାଣିଛନ୍ ଯେ ମୁଇଁ ସେ ସବୁ ଖବର ଆପଣଙ୍କ ସାମ୍ନାଥି ନେଇକରି ଆଏସି ଯେ ଯେନ୍ ସବୁ ଖବର ମୁଖ୍ୟ ଧାରାର ଗଣମାଧ୍ୟମ ଆପଣଙ୍କର୍ନୁ ଲୁଚାସି। କାରଣ ଯେନ୍ଟା ବି ଥାଉ, ଆପଣ ବି ଜାନୁଛନ୍ ଯେ ଆଜକାଲି ମିଡ଼ିଆର ପରିସ୍ଥିତି କାଣା। ସେମାନେ ପେଟ୍ ପାଟନା ଲାଗି ହଉ ୟା ଅନ୍ୟ କୌଣସି କାରଣ ଲାଗି ଆପଣଙ୍କର୍ନୁ ଖବର ସବୁ ଲୁଚାସନ୍ ନିଶ୍ଚିତ ଭାବରେ। କିନ୍ତୁ ଆପଣଙ୍କର ସେ ସବୁ ଖବର ଜାନବାର ପୁରାପୁରି ଅଧିକାର ଅଛେ। ହେଥିର୍ ଲାଗି ମୁଇଁ ସେ ସବୁ ସତ୍ ଖବର ଆପଣଙ୍କର ସାମ୍ନାଥି ନେଇକରି ଆଏସି ଯେ କୌଣସି ବି ଖବର ଆପଣଙ୍କର୍ନୁ ବଞ୍ଚିତ ହେଇକରି ନି ରହିଯାଉ। ସେଟା ରାଜ୍ୟର ଖବର ହଉ କି ଆମର ଜିଲ୍ଲା ୱାରୀ ଖବର ହଉ କି ଆମର ମାନେ ଜାତୀୟ ଖବର ହଉ କି ମାନେ ଯେନ୍ଟା କି ଫରକ ପକଉଛେ ଆମର ସାରା ପୃଥିବୀଥି ସେନ୍ତା ଖବର ହଉ, ମୁଇଁ ଆପଣଙ୍କର ସାମ୍ନାଥି ସମୟ ସମୟ ନେଇକରି ଆଏସି। ଆଜ୍ ବି ଆମେ ଏନ୍ତା ବିଭିନ୍ନ କଥା ଉପରେ କଥା ହେମା ଦର୍ଶକ ବନ୍ଧୁ, ଯେନ୍ଟା କି ଆପଣମାନେ ଜାନୁଛନ୍, ଏଖେନ୍ 2024 ସାଧାରଣ ନିର୍ବାଚନ ଡିକ୍ଲେୟାର ହେଇଯାଇଛେ। ଆଉ ଆମର୍ ଓଡ଼ିଶାରେ ମାନେ ଗୁଟେ ପ୍ରକାର ରାଜ୍ୟସଭା ନିର୍ବାଚନ ବି ଚାଲିଛେ, ଯେନ୍ଟା କି ନମିନେସନ୍ କରୁଛନ୍। ସେ ପ୍ରକାର ଆପଣ ଯଦି ଦେଖବେ ହେଲେ ଆମର୍ ଲୋକସଭା ଆଉ ବିଧାନସଭା ନିର୍ବାଚନ ମାନେ ଡିକ୍ଲେୟାର ହେଇଛେ, ମୁଇଁ ଯେନ୍ତା କହେଲି। ଆଉ ଇତିମଧ୍ୟରେ ମାନେ ବିଭିନ୍ନ ପ୍ରମୁଖ ଦଲ୍ ମାନେ ତାଙ୍କର ପ୍ରାର୍ଥୀ ଘୋଷଣା କରିଦେଇଛନ୍ ବିଭିନ୍ନ ଆସନ ଲାଗି, ସେଟା ଲୋକସଭା ଆସନ ହଉ, ସେଟା ଆପଣଙ୍କର ବିଧାନସଭା ହଉ। ଆଜ୍ ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ର ବିଷୟରେ କଥା ହେମା, ଯେନ୍ଟା କି ଆପଣକେ ଆଗରୁ ବି ମୁଇଁ ସୁନ୍ଦରଗଡ଼ ଜିଲ୍ଲା ବିଷୟରେ କଥା କହିଛେଁ। ଆଉ ବିଶେଷ କରି ଆଜ୍ ଆମେ ଦୁଇଟା ବିଧାନସଭା ନେମା ଆମର୍ ପାଖର୍, ଯେନ୍ଟା କି ଆମର୍ ସୁନ୍ଦରଗଡ଼ ସଦର ବିଧାନସଭା ମଣ୍ଡଳୀ ଆଉ ଆମର୍ ଯେନ୍ ତଲସରା ବିଧାନସଭା ମଣ୍ଡଳୀ। ନିଶ୍ଚିତ ଭାବରେ ଆପଣ ବିଭିନ୍ନ ଯେନ୍ ପେପରରେ ଯେନ୍ କିଛି ନା କିଛି ପ୍ରକାଶ ପାଉଛେ ଆଜିର୍ ତାରିଖରେ, ମାନେ ଯେନ୍ତା ଆପଣ ଦେଖୁଥିବେ କିଏ କିଏ ଟିକେଟ୍ ପାଇଲେ, ଯେନ୍ତା କି ଆପଣଙ୍କର ତଲସରାରେ ଆମେ କହିକେ ଯିମା ହେଲେ ବିଜେପିର ଭବାନୀ ଭୋଇ ଟିକେଟ୍ ପାଇଛନ୍। ତାର୍ ବାଦ ଆପଣଙ୍କର ବିଜେଡ଼ିର ଆପଣଙ୍କର ପାଇଛନ୍ ବିନୟ ଟୋପୋ, ତାନୁ ଆପଣଙ୍କର କଂଗ୍ରେସର ପୂର୍ବତନ ହକି ଅଧିନାୟକ ପ୍ରବୋଧ ତିର୍କୀ, ସେ ପାଇଛନ୍ ଟିକେଟ୍। ନିଶ୍ଚିତ ଭାବରେ ସେ ଆଗାମୀ ଦିନ ଥି ଜଣା ପଡ଼ବା ଯେ ତାଙ୍କର ଭିତରୁ କିଏ ନିର୍ବାଚନ ବୈତରଣୀ ପାର ହେବେ କହିକରି। ସେ ପ୍ରକାର ଯଦି ଆମେ ଦେଖିକା ଯେ ଯିମା ହେଲେ ସଦର ବିଧାନସଭା କ୍ଷେତ୍ରରେ, ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରରେ ଯୋଗେଶ ସିଂ ବିଜେଡ଼ି ଆଡ଼ୁ ପାଇଛନ୍, ଯେନ୍ଟା କି ଆପଣ ଜାଣିଛନ୍। ସେ ପ୍ରକାର କୁସୁମ ଟେଟେ ବିଜେପି ଆଡ଼ୁ ପୁନର୍ବାର ଟିକେଟ୍ ପାଇଛନ୍। ତାର୍ ବାଦ ଆପଣଙ୍କର କଂଗ୍ରେସ ଆଡ଼ୁ ସୁଧାରାଣୀ ରାଉଡ଼ିଆ ଟିକେଟ୍ ପାଇଛନ୍। ମୁଇଁ ଇନେ କହିକେ ଚାହୁଁଛେ ଦର୍ଶକ ବନ୍ଧୁ, ଯେନ୍ଟା କି ଆପଣ ମାନେ 5 ବରଷ ଆଗରୁ ଦେଖିଲେ ଯେ କୁସୁମ ଟେଟେ ଥିଲେ ବିଜେଡ଼ିରେ, ସେ ବିଜେପିକେ ଆସିକରି ସାଙ୍ଗେ ସାଙ୍ଗେ ଟିକେଟ୍ ପାଇଗଲେ। ଆଉ ବିଜେପି ଫେର୍ ଆସ୍ଥା ପ୍ରକଟ କରିକରି ତାଙ୍କେ ଏଥର ଫେର୍ ଟିକେଟ୍ ଦେଇଛେ। ସେଇ ପ୍ରକାର କଂଗ୍ରେସନୁ ମାନେ ଯୋଗେଶ ସିଂ ଆସିଥିଲେ ଆପଣଙ୍କର ବିଜେଡ଼ିକେ, ଆଉ ଗତ ଥର ଟିକେଟ୍ ପାଇବାର ଥି ସେ ହକଦାର ହେଇଥିଲେ, ଆଉ ଏଖେନ୍ ପୁନର୍ବାର ଫେର୍ ପାର୍ଟି ତାଙ୍କେ ଟିକେଟ୍ ଦେଇଛେ। ତାନୁ ସୁଧାରାଣୀ ରାଉଡ଼ିଆ ଏଇଥର ଟିକେଟ୍ ପାଇଛନ୍ କଂଗ୍ରେସନୁ ପ୍ରଥମ ଥର ଲାଗି। ସେ ଯେନ୍ତା ଆପଣ ଜାଣିଛନ୍ ଯେ ମାନେ ହେମଗିର ସମିତି ଚେୟାରମ୍ୟାନ୍ ଥିଲେ ନିଶ୍ଚିତ ଭାବରେ, କିନ୍ତୁ ଆଜ୍ ଯେନ୍ଟା ପେପରରେ ବାହାରିଛେ ଯେ ତାଙ୍କେ ବି ବିରୋଧ କରାଯାଇଛେ ତାଙ୍କର ପ୍ରାର୍ଥୀତ୍ୱକେ ଦଲ୍ ଆଡ଼ୁ, କାଏଁଯେ କି ସେ ବିଜେଡ଼ିରେ ଥିଲେ ଆଉ କିଛି ଦିନ ଆଗରୁ, ମାତ୍ର କିଛି ଦିନ ଆଗରୁ ସେ କଂଗ୍ରେସରେ ଯୋଗଦାନ କରିଥିଲେ ଆଉ ସେ ଟିକେଟ୍ ପାଇଛନ୍। ମେ ବି ଆଜ୍ ହେଥିର୍ ଲାଗି ମାନେ କିଛି ଲୋକ୍ ହଜମ କରି ନି ପାରବାର୍ କଂଗ୍ରେସର, ଆଉ ସେମାନେ ବିରୋଧ କରିଛନ୍ ଆଉ ସୁଧାରାଣୀ ରାଉଡ଼ିଆଙ୍କର ପ୍ରାର୍ଥୀତ୍ୱକେ ବଦଲା ଯାଉ ଆଉ ଦୁସରା ଲୋକକେ ଦିଆଯାଉ କହିକିରି ସେମାନେ ଦାବି ରଖିଛନ୍, ଯେନ୍ଟାକି ପେପରରେ ବାହାରିଛେ, ଆପଣମାନେ ବି ନିଶ୍ଚିତ ଭାବରେ ପଢ଼ିଥିବେ। ଦେଖୁନ୍, ଦଲ୍ ବଦଲଟା ତ ଆଜକାଲି ଦର୍ଶକ ବନ୍ଧୁ ସେଟା ଗୁଟେ ଚିରାଚରିତ କଥା ହେଇଗଲାନ। ମୁଇଁ ଆଗରୁ ବି ଆପଣମାନକେ କହିଛେଁ, ନିଶ୍ଚିତ ଭାବରେ ଆପଣମାନେ ସେ ହିସାବରେ ଆପଣ ତାଙ୍କର ଚରିତ୍ରର ବ୍ୟାଖ୍ୟା କରିପାରନ୍, ଆଉ କାହାକେ ଦେବାର କଥା, କାହାକେ ନି ଦେବାର କଥା ଭୋଟ, ସେ ହିସାବରେ ଆପଣ ଆଗାମୀ ଦିନ ଥି ଦେଇପାରନ୍। କିନ୍ତୁ ଆଜ୍ ଆମେ ସେ ବିଷୟରେ କଥା ନି ହଉଁ, ନିଶ୍ଚିତ ଭାବରେ ଆଗାମୀ ଦିନ ଥି କଥା ହେମା। ଆଜ୍ ଆମେ ଦେଖମା ଯେ ଇ ଦୁହି ନିର୍ବାଚନ ମଣ୍ଡଳୀ, ଯେନ୍ତା ସଦର ନିର୍ବାଚନ ମଣ୍ଡଳୀ ଆଉ ତଲସରା ନିର୍ବାଚନ ମଣ୍ଡଳୀ ଥି କେନ୍ତା ଚାଲିଛେ ପ୍ରଚାର ପ୍ରସାର, ଆଉ କେନ୍ତା ମାନେ ଆଜିର୍ ଡେଟ୍ ଥି ଯଦି ନିର୍ବାଚନ ହୁଏ ହେଲେ କିଏ ବିଜୟ ଲାଭ କରବା, ଆଉ କାଣା କାଣା ବିଭିନ୍ନ ସମସ୍ୟା ରହିଛେ କ୍ଷେତ୍ରରେ, ଆଉ କେତେ ଜରୁରୀ ସମସ୍ୟା ସବୁ ସେନର୍ ଏଖେନ୍ ଯେନ୍ ପ୍ରାର୍ଥୀ ହେଇଛନ୍, ୟା ବିଗତ ଦିନ ଥି ଯେନ୍ ମାନେ ସେନେ ଏମଏଲଏ ଥିଲେ, ସେମାନେ ସେ ସବୁ ମୁଦ୍ଦା ଉଠେଇଛନ୍ କି ନି, ସେ ବିଷୟରେ ଆଜ୍ ଆମେ ଜାନିକେ ଯେ ଚେଷ୍ଟା କର୍ମା। ନିଶ୍ଚିତ ଭାବରେ ଆଜ୍ ଆମେ ପହଲା ଯଦି ତଲସରାର କଥା ଲାଗ୍ମା ଦର୍ଶକ ବନ୍ଧୁ, ଗତ ଥର ଆପଣ ଦେଖିଲେ ଯେ ମାନେ ତଲସରା ନିର୍ବାଚନ ମଣ୍ଡଳୀ ଥି ବିଜୟୀ ହେଇଥିଲା ଆପଣଙ୍କର ବିଜେପି, ଯେନ୍ଟାକି ଭବାନୀ ଭୋଇକେ ଟିକେଟ୍ ଦିଆଯାଇଥିଲା ନିଶ୍ଚିତ ଭାବରେ। ଆଉ ଭବାନୀ ଭୋଇ ସେନେ ନିର୍ବାଚନୀ ବୈତରଣୀ ପାର ହେଇଥିଲେ। ସେତେବେଲେ ବିଜେଡି ଆଡ଼ୁ ଷ୍ଟିଫେନ୍ ସୋରେନ୍ କହିକିରି ଜଣକେ ଟିକେଟ୍ ଦିଆଯାଇଥିଲା। ନିଶ୍ଚିତ ଭାବରେ ସେ ପରାଜିତ ହେଲେ ଆଉ ଆପଣଙ୍କର ସେନେ ବିଜେପି ଜିତଲା। ନିଶ୍ଚିତ ଭାବରେ ଆମେ ଯଦି କହିକା ଯିମା ଦର୍ଶକ ବନ୍ଧୁ, ମାନେ ଯଦି ତଲସରା ନିର୍ବାଚନ ମଣ୍ଡଳୀ କଥା କୁହାଯାଏ, ସେନେ ଦେଖବେ ଯେ ଗୁଟେ ଜାତି ବିଶେଷର ମାନେ ଅଧିକାର ସବୁବେଲେ ସାବ୍ୟସ୍ତ ହେଇଛେ, ଆଉ ସେନେ ସବୁବେଲେ ସେମାନେ ଜିତିଛନ୍। ସେଟା ହଉଛେ ଭୂଇଁଆ ଜାତି, ଯେନ୍ଟାକି ଏସଟି କ୍ୟାଟେଗୋରୀରେ ଆସୁଛନ୍। ନିଶ୍ଚିତ ଭାବରେ ତଲସରା ବିଧାନସଭା କ୍ଷେତ୍ରଟା ରିଜର୍ଭ ଏସଟି ମାନଙ୍କର ଲାଗି, ହେଥିର୍ ଲାଗି ଭୂଇଁଆ ଜାତିର ଦବଦବା ସେନେ ରହିଛେ। ନିଶ୍ଚିତ ଭାବରେ ସ୍ୱାଧୀନତା ପରେ ଯେତ୍କି ଥର ନିର୍ବାଚନ ହେଇଛେ, ଥରେ ଦୁଇଥର ତିନିଥର ଛାଡ଼ିଦେଲେ, ବାକି ଯେତ୍କି ବି ନିର୍ବାଚନ ହେଇଛେ, ସେନୁ ସବୁବେଲେ ଭୂଇଁଆ ଜାତିର ପ୍ରାର୍ଥୀ ହିଁ ମାନେ ନିର୍ବାଚିତ ହେଇଛନ୍। ହେଥିର୍ ଲାଗି ଏଖେନ୍ ଯାହା ଲାଗୁଛେ, ଭବାନୀ ଭୋଇ ନିର୍ବାଚନ ବୈତରଣୀ ପାର ହେଇଯାନ୍। ସେ କାଁଜେ କି ଆପଣଙ୍କର ଭୂଇଁଆ ସମ୍ପ୍ରଦାୟନୁ ବିଲଙ୍ଗ କରୁଛନ୍, ହେଥିର୍ ଲାଗି ତାଙ୍କର୍ ଲାଗି ଗୁଟେ ଇଟା ବି ଫେର୍ ଆଉ ଥରେ ମୌକା ଏ ଯେ ସେ ରିପିଟ୍ କରିପାରନ୍ ତାଙ୍କର୍ ସିଟ୍କେ ଏମଏଲଏ ହିସାବରେ। ଯେନ୍ତା ଆପଣମାନେ ଆଘରୁ ବି ଗୁଞ୍ଜରଣ ଶୁଣିଥିବେ, ଯେତେବେଲେ ଟିକେଟ୍ ଡିକ୍ଲେୟାର ନି ହେଇଥାଇ, ଯେ ସେନର୍ ବିଜେପି କର୍ମୀ ହଉ କି ସ୍ଥାନୀୟ ଲୋକ୍ ହଉ, ମାନେ ଭବାନୀ ଭୋଇକେ ପସନ୍ଦ ନି କରୁଥାଇ, ତାଙ୍କର୍ କାର୍ଯ୍ୟକଳାପ ବିଗତ 5 ବରଷକେ ନେଇକିରି ନିଶ୍ଚିତ ଭାବରେ ସେ ସମାଲୋଚିତ ହେଇଛନ୍। ହେତାର୍ ମାନେ ଭୁକ୍ତଭୋଗୀ ହେଇକା ଯେ ପଡ଼ିଛେ ତାଙ୍କେ ଲାଷ୍ଟ ପଞ୍ଚାୟତ ଇଲେକ୍ସନ୍ ଥି, ସେନେ ନିଶ୍ଚିତ ଭାବରେ ବିଜେଡି ପୁରାପୁରି ପରାସ୍ତ ହେଇଯାଇଥିଲା, ସରି, ବିଜେପି ପୁରାପୁରି ପରାସ୍ତ ହେଇଯାଇଥିଲା। ଆଉ ବିଜେଡି ମାନେ ସେନେ ବାଜି ମାତ କରିଥିଲା। ନିଶ୍ଚିତ ଭାବରେ ଆପଣମାନେ ମତେ ଟିକେ କ୍ଷମା କରବେ, କେତେବେଲେ କେତେବେଲେ ମାନେ ଭୁଲ ବାହାରି ଯାଉଛେ ମୁହୁଁନୁ। ଆମେ ଯେତେବେଲେ ଇତାର ଆମେ ସ୍କ୍ରିପ୍ଟ ନି କରବା, ଡାଇରେକ୍ଟ ଆମେ ଇଟା ଭିଡ଼ିଓ ରେକର୍ଡ଼ିଂ କରୁଛୁ, ହେତେବେଲେ ହେଥିର୍ ଲାଗି କେତେବେଲେ କେତେବେଲେ ଭୁଲ ହେଇଯାଏ। ହେଥିର୍ ଲାଗି ସେ ସବୁ ଭୁଲକେ ଟିକେ ଆପଣମାନେ ମାର୍ଜିତ କରବେ କହିକିରି ମୋର୍ ଆଶା। ଆଉ ଏଖେନ୍ ଆମେ ଫେର୍ ଘଟଣାକେ ପହୁଞ୍ଚମା ଦର୍ଶକ ବନ୍ଧୁ, ଯେନ୍ତା ମୁଇଁ କହୁଥିଲି ଯେ ନିର୍ବାଚନ ଥି ସବୁବେଲେ ସେନେ ଭୂଇଁଆ ସମ୍ପ୍ରଦାୟର ଲୋକ୍ ଜିତି ଆଏସନ୍, ମାନେ ଦୁଇ ଚାର୍ ଥର ମାନେ ବାଦ୍ ଦେଇଦେଲେ, ବାକି ଥର ମାନେ ସେନେ ଜିତି ଆଇଛନ୍, ନିର୍ବାଚନୀ ବୈତରଣୀ ପାର ହେଇଛନ୍ ଆପଣଙ୍କର ଭୂଇଁଆ ସମ୍ପ୍ରଦାୟର ଲୋକ୍। ସେଟା ଭବାନୀ ଭୋଇ ହଉ, ସେଟା ଆପଣଙ୍କର ଗଜାଧର ମାଝୀ ହଉ, ସେଟା ପ୍ରଫୁଲ୍ଲ ମାଝୀ ହଉ, କି ଆପଣଙ୍କର ରଞ୍ଜିତ ଭିତ୍ରିଆ ବି ସେନେ ଥରେ ଥିଲେ ଆପଣଙ୍କର ଏମଏଲଏ। ହେନ୍ତା କରିକିରି ଅନେକ ଟାଇମ୍ରେ ଭୂଇଁଆ ସମ୍ପ୍ରଦାୟର ଲୋକ୍ ସେନେ ଜିତିଛନ୍। ହେଥିର୍ ଲାଗି ଭବାନୀ ଭୋଇ ଆଶା କରିଛନ୍ ଯେ ଆଗାମୀ ଦିନ ଥି ସେ ଦ୍ୱିତୀୟ ଥର ଲାଗି ବି ସେନୁ ନିର୍ବାଚନ ଲଢ଼ିକିରି ବିଧାୟକ ରୂପେ ତଲସରାନୁ ନିର୍ବାଚିତ ହେବେ କହିକିରି ସେ ଆଶା ବାନ୍ଧିଛନ୍। ସେ ହିସାବରେ ଆମେ ଯଦି ବିଜେଡ଼ିର କଥା ନେମା ହେଲେ ସେମାନେ ଆପଣଙ୍କର ଯେନ୍ ପଞ୍ଚାୟତ ଇଲେକ୍ସନର ରିଜଲ୍ଟ ଦେଖିକିରି ମାନେ ଉତ୍ସାହିତ ଅଛନ୍। ଆଉ ଆଗାମୀ ଦିନରେ ସେମାନେ ନିଶ୍ଚିତ ଭାବରେ ଇଏ ବି ବିଧାନସଭା ନିର୍ବାଚନ ବି ଆପଣଙ୍କର ତଲସରାନୁ ଜିତବେ କହିକିରି ଆଶା ବାନ୍ଧି ବସିଛନ୍ ନିଶ୍ଚିତ ଭାବରେ। କିନ୍ତୁ ଲାଷ୍ଟ ବିଧାନସଭା ଇଲେକ୍ସନ ଦେଖିଲେ କାଁ ଯେ ସେମାନେ ହାରଲେ, ସେଟା ବି ନିଶ୍ଚିତ ଭାବରେ ଗୁଟେ କାରଣ ଆଏ, ସେମାନେ ତର୍ଜମା କରବାର କଥା କାଁ ଯେ ହାରିଥିଲେ। ଆଉ ଏଖେନ୍ ସେ ଭୁଲ ସବୁ ନି କରବେ କହିକିରି ଆଗାମୀ ଦିନ ଥିଟା ଆଶା ଅଛେ। ତାଙ୍କର ପାର୍ଟିର ଯେନ୍ କର୍ମୀମାନେ ବି ଅଛନ୍, ନିଶ୍ଚିତ ଭାବରେ ଠିକ୍ ଭାବରେ ସରକାରର ନୀତି ନିୟମ ଯେନ୍ ଅଛେ ସବୁ ପହଞ୍ଚେଇଥିବେ ମାନେ ଭୋଟର ମାନଙ୍କର ନେ, ଆଉ ଭୋଟର ମାନେ କେନ୍ ପ୍ରକାର ସରକାରନୁ ଲାଭ ନଉଛନ୍ ସେଟା ବି ପହଞ୍ଚେଇଥିବେ। ହେଲେ କେତେ ଦୂର ସେଟା ସରକାରର କଥା ସେନର କର୍ମୀମାନେ ପହଞ୍ଚାବାର ଥି ମାନେ ପହଞ୍ଚେଇ ପାରିଛନ୍, ସେଟା ଆଗାମୀ ଦିନ ଥି ଜନା ପଡ଼ବା, ଯେତେବେଲେ ରିଜଲ୍ଟ ବାହାରବା ଯେ ସେନେ ବିଜେପି ଜିତୁଛେ କି ବିଜେଡ଼ି ଜିତୁଛେ। ହେନ୍ତା ଯଦି ଆମେ ଯଦି ଦେଖମା ହେଲେ ପ୍ରବୋଧ ତିର୍କୀ ଯେନ୍ ପୂର୍ବତନ ଅଧିନାୟକ, ମାନେ ହକି ଦଳର ଥିଲେ, ଜାତୀୟ ହକି ଦଳର, ସେ ପ୍ରଥମ ଥର ଲାଗି ଆଏସନ୍ ମାନେ ନିର୍ବାଚନରେ ଲଢ଼ି କାଜେ, ଯେନ୍ତାକି ଆପଣ ବି ଜାନୁଛନ୍ ଯେ ବିଜେଡ଼ି ଆରୁ ଦିଲୀପ ତିର୍କୀକେ ମାନେ ଲୋକସଭା ପ୍ରାର୍ଥୀ ରୂପେ ଆମର ସୁନ୍ଦରଗଡ଼ନୁ ଘୋଷଣା କରାହେଇଛେ। ସେ ବି ପୂର୍ବତନ ହକି ଅଧିନାୟକ ଆନ୍, ଜାତୀୟ ହକି ଅଧିନାୟକ ଆନ୍। ସେ ପ୍ରକାର ପ୍ରବୋଧ ତିର୍କୀ ବି ତାଙ୍କର ମାନେ ଭାଗ୍ୟ ପରୀକ୍ଷା ଲାଗି ତଲସରାନୁ ଇଲେକ୍ସନ୍ ଲଢ଼ୁଛନ୍। ଆଉ ଆଗାମୀ ଦିନ ଥି ଜନା ପଡ଼ବା ଯେ କେନ୍ ପ୍ରକାରେ ମାନେ ଲୋକ୍ କାଣା ଚାହୁଁଛନ୍। ଇ ଯେନ୍ ପ୍ରମୁଖ ତିନିଟା ପ୍ରାର୍ଥୀ କହେଲି, ଆପଣଙ୍କର ଭବାନୀ ଭୋଇ ହଉ କି ଆପଣଙ୍କର ବିନୟ ଟପୋ ମହୋଦୟ ହଉ କି ଆପଣଙ୍କର ଯେନ୍ ଆମର୍ ହକି ତାରକା ଅଛନ୍, ଯିଏକି ଆମର୍ ଦେଶନ ନେଇକରି, ଆମର୍ ସୁନ୍ଦରଗଡ଼ର ନେଇକରି ଆମର୍ ରାଜ୍ୟର ନାଁ ରଖିଛନ୍ ବିଭିନ୍ନ ଦରବାରରେ, ସେ ଜିତବେ କାଁ ସେଟା ମାନେ ଦେଖିକେ ଯେ ବାକି ରହେଲା। ନିଶ୍ଚିତ ଭାବରେ ହକି ଯେହେତୁ କଥାଟା ହେଲା, ହେଲେ ସରକାର ହକି ଲାଗି କାଣା କରିଛନ୍ ସୁନ୍ଦରଗଡ଼ ଲାଗି, କି ହକି କେତେ ମାନେ ଆମର୍ ସୁନ୍ଦରଗଡ଼କେ ପରିଚୟ ଦେଇଛେ, ଆଉ ଯେନ୍ ହିସାବରେ ସୁନ୍ଦରଗଡ଼ନୁ ଖେଲାଡ଼ି ସବୁବେଲେ ବାହାରସନ୍, ବେଲେ ହକି ଲାଗି ସେ ପ୍ରକାର ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ସୁନ୍ଦରଗଡ଼ ଲାଗି କାଣା କରିଛନ୍ ଯେ ହକି ଖେଲାଡ଼ି ଇନୁ କେନ୍ ପ୍ରକାର ଆହୁରି ଆହୁରି ବାହାରବେ ଆଉ ଭଲ୍ ପ୍ରଶିକ୍ଷଣ ନେବେ, ସେ ବ୍ୟବସ୍ଥା କେତେ ଦୂର ସରକାର କରିଛନ୍? ନିଶ୍ଚିତ ଭାବରେ ଯେହେତୁ ପ୍ରବୋଧ ତିର୍କୀ ଜଣେ ହକି ଖେଳାଳି, ପୂର୍ବତନ ହକି ଖେଳାଳି, ଯିଏକି ଅଧିନାୟକ ଥିଲେ ଆମର ଭାରତୀୟ ଦଳର, ସେ ନିଶ୍ଚିତ ଭାବରେ ତାର ଉତ୍ତର ସମସ୍ତଙ୍କର ପାଖେ ପହଞ୍ଚାବେ। ଆଉ ନିଶ୍ଚିତ ଭାବରେ ଆପଣମାନେ ବି ଜାନୁଛନ୍ ଯେ ଖେଲ ପ୍ରେମୀ, ହକି ପ୍ରେମୀ ତଲସରାରେ ବି ଅଛନ୍। ହେଥିର୍ ଲାଗି ନିଶ୍ଚିତ ଭାବରେ ଇଟା କୁହାଯାଇ ପାରବା ଯେ କଡ଼ା ଟକ୍କର ହେବା। ଇଟା କଂଗ୍ରେସର ହଉ କି ଆପଣଙ୍କର ବିଜେପି ହଉ ଆଉ ବିଜେଡି, ଇ ତିନି ଦଲ ଭିତରେ କଡ଼ା ଟକ୍କର ହେବା। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଜଣା ପଡ଼ବା, ଯଦି ସେନୁ କେହି ଆପଣଙ୍କର ସ୍ୱାଧୀନ ହିସାବରେ ଭରି ଦଉଛନ୍ କି ଆଉ ଅନ୍ୟ କୌଣସି ଦଲର ମାନେ ଲୋକ୍ ସେନେ ଟିକେଟ୍ ପାଇକରି ଆପଣଙ୍କର ନିର୍ବାଚନ ଲଢ଼ବେ, ହେଲେ ନିଶ୍ଚିତ ଭାବରେ ସେନ ସ୍ଥାନୀୟ ବିଧାନସଭା କ୍ଷେତ୍ରର ସମୀକରଣ, ରାଜନୈତିକ ସମୀକରଣ ଚେଞ୍ଜ ହେଇପାରେ। ହେଲେ ଆଗାମୀ ଦିନ ଥି ମୁଇଁ ଆପଣମାନଙ୍କ ସାମ୍ନା ଥି ସେଟା ନେଇକରି ଆଇବି। କିନ୍ତୁ ଆଜିର୍ ତଥ୍ୟ ସେଇଟା ମୁଇଁ ଆପଣକେ ଦେଇଦେଲି। ଆଉ ଦେଖାଯିବା ଯେ ଆଗାମୀ ଦିନ ଥି ତଲସରାନୁ କିଏ ବିଜୟ ଲାଭ କରୁଛେ କହିକିରି, ଆଉ ବିଜୟର ବାନା କେନ୍ ଦଲ ଉଡ଼ଉଛେ କହିକିରି। ନିଶ୍ଚିତ ଭାବରେ ଆଜିର୍ ଦିନ ଥି କହିଦେବାରଟା ମାନେ ଟିକେ ବେଶୀ ଜଲ୍ଦି ହେଇଯିବା। ଫିର୍ ଭି ମୁଇଁ କହୁଛେଁ, ଯଦି ଆଜିର୍ ଦିନ ଥି ଯଦି ନିର୍ବାଚନ ହେଇଯିତା, ହେଲେ ଭବାନୀ ଭୋଇ ନିଶ୍ଚିତ ଭାବରେ ଜିତି ଯିତେ। ଇଟା ମୁଇଁ ମୋର୍ ବ୍ୟକ୍ତିଗତ ହିସାବରେ କହୁଛେଁ ଯେ କିଏ ଜିତିଯିବା କହିକିରି ମତେ ଲାଗୁଛେ। ଆଉ ନିଶ୍ଚିତ ଭାବରେ ବିଭିନ୍ନ ସମୀକ୍ଷକ, ମାନେ ରାଜନୈତିକ ସମୀକ୍ଷକ ହଉଁ କି ବିଭିନ୍ନ ଯିଏ ବିଶ୍ଳେଷଣ କରୁଛନ୍, ଯିଏ ଠିକ୍ ଭାବରେ ଆମର ଏଇ ବିଧାନସଭା କ୍ଷେତ୍ର ଗୁରାକେ ମାନେ ତର୍ଜମା କରୁଛେ, ସେ ନିଶ୍ଚିତ ଭାବରେ ମୋର୍ କଥାରେ ଏକମତ ହେବେ କହିକିରି ମୋର୍ ଆଶା ଅଛେ। ଆଉ ତାନୁ ଭୋଟର ଜାନବେ ଯେ କାହାକେ ଆଗାମୀ ଦିନ ଥି ସେମାନେ ଭୋଟ ଦେବେ, କେନ୍ ପ୍ରକାର ଲିଡର ସେମାନେ ତଲସରାଥି ଚାହୁଁଛନ୍, କେନ୍ ପ୍ରକାର ଲିଡର ଆମର୍ ସୁନ୍ଦରଗଡ଼ୁ ସେମାନେ ଚାହୁଁଛନ୍। ହେଲେ ସେ ପ୍ରକାର ହିସାବ ଥି ସେମାନେ ଭୋଟ ଦେବେ। କାଏଁଯେ କି ଆପଣମାନେ ଜାନୁଛନ୍ ଯେ ଆଜକାଲି ସ୍ମାର୍ଟଫୋନ୍ର ଜମାନା ଅଛେ, ଆଉ ଫୋନ୍ ମାଧ୍ୟମରେ ସେମାନେ ସବୁ କଥା ଜାନୁଛନ୍। ସେଟା ଇଲେକ୍ଟ୍ରାଲ ବଣ୍ଡ ହଉ କି ଇଡି ସିବିଆଇ ରେଡ୍ ହଉ କି ଅନ୍ୟ ଜିନିଷ୍ ହଉ, ଯେ କେନ୍ ସରକାର କାଣା କରୁଛନ୍, କେନ୍ ନେତା କାଣା କରୁଛନ୍, ସେଟା ନିଶ୍ଚିତ ଭାବରେ ସମସ୍ତଙ୍କର ନଜର ଥି ଅଛନ୍। ଆଜିର୍ ଡେଟ୍ ଥି ଦର୍ଶକ ବନ୍ଧୁ, କେହି ମୁରୁଖ ହେଇକିରି ନିନ, ସବୁ ଜାନୁଛନ୍। ହେଥିର୍ଲାଗି ଭୋଟର ହୁସିଆର। ଖାଲି ଭୋଟରକେ ଗୁଟେ ଜିନିଷ୍ କହେବି ଦର୍ଶକ ବନ୍ଧୁ, ଯେ ଭୋଟର ମାନେ କୌଣସି କଥାରେ ବାଏସ୍ଡ ନି ହଉଁ, ସେମାନେ ଠିକ୍ ପ୍ରାର୍ଥୀ ନିର୍ବାଚିତ କରୁନ୍। ଏଖେନ୍ ଆମେ ଯିମା ଆମର୍ ସଦର ନିର୍ବାଚନ ମଣ୍ଡଳୀ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀକେ, ଆଉ ଦେଖମା ଯେ ଇନେ କେନ୍ ପ୍ରକାର ନିର୍ବାଚନ ମାନେ କ୍ଷେତ୍ର ଆଉ ଯେନ୍ ପ୍ରସ୍ତୁତ ହେଇକିରି ଅଛେ ଆଉ ଆଗାମୀ ଦିନ ଥି କେନ୍ତା ନିର୍ବାଚନ ହେବା କହିକିରି। ଯେନ୍ତା ଆପଣକେ ମୁଇଁ କହେଲି ଦର୍ଶକ ବନ୍ଧୁ ପ୍ରଥମରେ ଯେ ଯୋଗେଶ ସିଂ ଇନୁ ବିଜେଡି ନୁ ଟିକେଟ୍ ପାଇଛନ୍, କୁସୁମ ଟେଟେ ଯିଏ କି ଏଖେନ୍ ବିଧାୟକ ଅଛନ୍ ଆଉ ଆଗାମୀ ଦିନ ଥି ଫେର୍ ସେ ଟିକେଟ୍ ପାଇକିରି ଫେର୍ ନିର୍ବାଚିତ ହେବି କହିକିରି ଭାବିଛନ୍। ନିଶ୍ଚିତ ଭାବରେ ଦେଖାଯିବା ଯେ କିଏ ନିର୍ବାଚିତ ହଉଛେ। ଆଉ ଯେନ୍ତା କହେଲି ସୁଧାରାଣୀ ରାଉଡ଼ିଆ ସେ ପ୍ରଥମ ଥର ଲାଗି ମାନେ ଇଟା ଟିକେଟ୍ ପାଇଛନ୍ କଂଗ୍ରେସ ଆଡ଼ୁ, ଆଉ ତାଙ୍କର ପ୍ରାର୍ଥୀତ୍ୱକେ ଦଲର ଗୁଟେ ଗୋଷ୍ଠୀ ବିରୋଧ କରୁଛନ୍, ଆଉ ସେମାନେ ବଦଲ କହିକିରି ସେମାନେ ମେ ବି ଉପର ସ୍ତରକେ ସେ ଚିଠି ଲେଖିଛନ୍, ତାଙ୍କର ଦଳୀୟ ଉପର ସ୍ତରକେ ଚିଠି ଲେଖିଛନ୍, ଯାହା ଜଣା ପଡ଼ିଛେ, ସୂଚନା ମିଲଛେ। ଏଖେନ୍ ଯଦି ଆମେ ଇନର ଯଦି ଆମେ ବିଶ୍ଳେଷଣ କର୍ମା ଯେ କିଏ ଜିତବା ଆଜିର୍ ଡେଟ୍ ଥି ୟା ଆଗାମୀ ଦିନ ଥି କିଏ ଜିତବାର ଚାନ୍ସ ଅଛେ, ନିଶ୍ଚିତ ଭାବରେ ଆଜ୍ ଯେନ୍ତା ପେପରରେ ପଢ଼ଲି ଦର୍ଶକ ବନ୍ଧୁ, ଯେ ଆମର ଇନେ ଯେନ୍ ଆମର ସଦର ବ୍ଲକ କହୁନ୍ କି ଆମର ଟାଙ୍ଗରପାଲି ବ୍ଲକ କହୁନ୍ କି ଆମର ଆପଣଙ୍କର ଲେଫ୍ରିପଡ଼ା ବ୍ଲକ କହୁନ୍ କି ହେମଗିର ବ୍ଲକ କହୁନ୍, ଯେନ୍ତା ଲେଫ୍ରିପଡ଼ା ବ୍ଲକର କିଛି ଅଂଶ ଆପଣଙ୍କର ତଲସରାରେ ଅଛେ ଆଉ କିଛି ଅଂଶ ଆମର ସଦର କନଷ୍ଟିଚୁଏନ୍ସିରେ ଅଛେ। ଆପଣ ଜାନୁନ୍ ଯେ ସବୁବେଲେ ମାନେ ଇନର ଯେନ୍ ଭୋଟ ହେଇଛେ, ସେ ଭୋଟଟା ମାନେ ନିଶ୍ଚିତ ଭାବରେ ଠିକ୍ ଭାବରେ ଆଉ ଠିକ୍ ପ୍ରାର୍ଥୀକେ ସବୁବେଲେ ଜିତେଇଛେ। ଆଉ ଆଗାମୀ ଦିନ ଥି ବି ସଦର କନଷ୍ଟିଚୁଏନ୍ସିନୁ ଯିଏ ଜିତବା, ଠିକ୍ ହିଁ ଲୋକ୍ ଜିତବା। ମୁଇଁ ଯାହା ଆକଳନ କରିଛେ, ଇନେ ସବୁବେଲେ ମାନେ ଲୋକ୍ ଭାବି ଚିନ୍ତିକିରି ଇନର ଭୋଟର ଭୋଟ ଦେସନ୍। ଆଉ ଆଗାମୀ ଦିନ ଥି ବି ଦେଖାଯିବା ଯେ କିଏ ଜିତବା। ଆଉ ମୋର୍ ହିସାବରେ ଯିଏ ବି ଜିତବା, ଠିକ୍ ଲୋକ୍ ହେଇଥିବା। ଏଖେନ୍ ଯଦି ଆମେ ଦେଖମା ହେଲେ ଆପଣଙ୍କର ସଦର କନଷ୍ଟିଚୁଏନ୍ସି ଥି ବି ଯେନ୍ତା ଗଲା ଥରର ଭୋଟ୍ ହାର ଦେଖବେ ହେଲେ ବିଜେପି ବିଜେଡି ପ୍ରାୟ ସମାନ ଅଛେ, କଂଗ୍ରେସ ବହୁତ କମ୍ ପାଇଛେ। ସେ ହିସାବରେ ଆପଣ ଯଦି ଟାଙ୍ଗରପାଲି ବ୍ଲକ କହୁଁ ବେଲେ ସେନେ ବି ପ୍ରାୟ ପ୍ରାୟ ସମାନ, କମ୍ ବେଶୀ ଟିକେ ବି ଇଦି ସେଦି ହେଇଛନ୍, ଆଉ କଂଗ୍ରେସ ବି ବହୁତ ସେନେ କମ୍ ଭୋଟ୍ ପାଇଛେ। ସେ ପ୍ରକାର ଯଦି ଆମେ ଲେଫ୍ରିପଡ଼ା ବ୍ଲକ କହେମା ହେଲେ ଲେଫ୍ରିପଡ଼ା ବ୍ଲକର ବି ଯେନ୍ ଅଂଶ ଆମର ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଥି ଆସୁଛେ, ସେନେ ବି ହେନ୍ତା ପ୍ରାୟ ପ୍ରାୟ କମ୍ ବେଶୀ ଭାଗ ହେଇଛନ୍, କିନ୍ତୁ ଆମେ ସମାନ ସମାନ କହିପାରୁଁ, ଟିକେ ଫରକ ଅଛେ, ଯେନ୍ଥିର୍ ଲାଗି କି ମାନେ ବିଜେପି ପ୍ରାର୍ଥୀ ଜିତଲା। ସେ ହିସାବରେ ହେମଗିରରେ ବି ସେଇ କଥା ହେଇଛେ। କିନ୍ତୁ ଏଖେନ୍ ରୋଚକ କଥା ଇଟା ହେଇଛେ ଦର୍ଶକ ବନ୍ଧୁ, ଯେନ୍ଟା କି ମୁଇଁ ଷ୍ଟାର୍ଟିଂରେ ନି କହି, ଯେ ଏଖେନ୍ ହେମଗିର ବ୍ଲକ ନୁ ଦୁଇ ଦୁଇଟା ପ୍ରାର୍ଥୀ ମାନେ ଠିଆ ହେଇଛନ୍। ଜଣେ ହେଲେ ଆପଣଙ୍କର ସୁଧାରାଣୀ ରାଉଡ଼ିଆ, ଯିଏ କି ଅଛନ୍ କଂଗ୍ରେସ ନୁ, ଆଉ ଜଣେ ହେଲେ ରାଜେନ୍ଦ୍ର ନାୟକ, ଯିଏ କି ବିସ୍ଥାପିତ ନେତା, ସେ ଫିର୍ ସିପିଆଇଏମ୍ ନୁ ଠିଆ ହେବେ। ମେ ବି ସିପିଆଇଏମ୍ ଆଉ କଂଗ୍ରେସର ମାନେ ମେଣ୍ଟ ହେଇଛେ, ଯେନ୍ତା ଇଣ୍ଡିଆ ମେଣ୍ଟ ଆପଣମାନେ ଜାନୁଛନ୍, କିନ୍ତୁ ହେଲେ ବି ଇନେ ଯେହେତୁ ସେମାନେ ସିଟ୍ଟା କଂଗ୍ରେସର ମାଗିଥିଲେ, ସିଟ୍କେ ମାଗିଥିଲେ ସିପିଆଇଏମ୍, ତାଙ୍କର ବୁଝାମଣା ମେ ବି ନି ହେଲା, ହେଥିର୍ଲାଗି ଆଜି ଡେଟ୍ ଥି ଯାହା ସୂଚନା ଅଛେ ଯେ ସେନେ ରାଜେନ୍ଦ୍ର ବି ପ୍ରାର୍ଥୀ ହଉଛନ୍ ଆମ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀରେ। ବେଲେ ନିଶ୍ଚିତ ଭାବରେ ହେମଗିରରେ କେନ୍ତା ହେବା ଆପଣମାନେ ଚିନ୍ତା କରୁନ୍। ନିଶ୍ଚିତ ଭାବରେ ହେମଗିରର ଭୋଟ୍ ଡିଭାଇଡ୍ ହେବା। ଏକରେ ଆପଣଙ୍କର ବିଜେଡି ଭୋଟ୍ ନେବା, ଆପଣଙ୍କର ବିଜେପି ଭୋଟ୍ ନେବା, ଆପଣଙ୍କର କଂଗ୍ରେସ ଭୋଟ୍ ନେବା, ଆପଣଙ୍କର ସିପିଆଇଏମ୍ ଭୋଟ୍ ନେବା। କାଏଁଯେ କି କଂଗ୍ରେସର ପ୍ରାର୍ଥୀ ଆଉ ସିପିଆଇଏମ୍ର ପ୍ରାର୍ଥୀ ସେମାନେ ହଉଛନ୍ ହେମଗିର ବ୍ଲକର ଲୋକାଲ ପ୍ରାର୍ଥୀ। ସେ ହିସାବରେ ଆପଣଙ୍କର ଯୋଗେଶ ସିଂ ଆଉ ଆପଣଙ୍କର କୁସୁମ ଟେଟେ ଆପଣଙ୍କର ଟାଙ୍ଗରପାଲି ବ୍ଲକର ଯେନ୍ଟାକି ଜିଲ୍ଲା ପରିଷଦ ଜୋନ୍ ଯଦି A, B ଯଦି କହିଯିମା, ସେ ହିସାବରେ ସେନର ପ୍ରାର୍ଥୀ ଆମେ ଧରିକା ଯେ ପାଏମା। ମେ ବି ଯୋଗେଶ ସିଂଙ୍କର ଘର୍ ଆପଣଙ୍କର ଲେଫ୍ରିପଡ଼ା ବ୍ଲକରେ ଆସୁଛେ, କିନ୍ତୁ ଯଦି ଇ ପାର୍ ଆଉ ସେ ପାର୍ ଧର୍ମା ବେଲେ ଟାଙ୍ଗରପାଲି ବ୍ଲକର A ଆଉ B team ଆମେ କହିପାରୁ। ସେ ହିସାବରେ ଯଦି ସଦର ବ୍ଲକରେ ଯୋଗେଶ ସିଂ ବି ଘନ ଘନ ମାନେ ପ୍ରଚାର ପ୍ରସାର ସବୁବେଲେ କରସନ୍, ତାଙ୍କର ମାନେ ମୁଖ୍ୟ ବ୍ଲକ ହିସାବରେ ସେଟାକେ ରଖିଛନ୍, କିନ୍ତୁ ସେନେ ଯାହା ଏଖେନ୍ ତଥ୍ୟ ଆସୁଛେ, ମାନେ ବିଜେପିର ବି ସେନେ ଦବଦବା ଅଛେ। କିନ୍ତୁ ଆଗାମୀ ଦିନ ଥି ଜନା ପଡ଼ବା ଯେ ସେନୁ କିଏ ଜିତୁଛେ। ହେଥିଲାଗି ଆଜି ଡେଟ୍ ଥି ବହୁତ ମାନେ କାଠିକାର ପାଠ ହେଇଯାଇଛେ ଦର୍ଶକ ବନ୍ଧୁ, ଯେ ଆମର ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସିନୁ କିଏ ଜିତବା କହିକିରି। କାଏଁଯେ କି ଆପଣଙ୍କର ସାମ୍ନା ଥି ତ ମୁଇଁ ତଥ୍ୟ ରଖିଦେଲି, ଆଜ୍ ବି ପେପରରେ ଆପଣମାନେ ବାହାରିଛେ, ପଢ଼ି ପକାବେ ଯେ ଗତ ନିର୍ବାଚନ ଥି କିଏ କେତେ ଭୋଟ୍ ପାଇଥିଲା। ତାର ଉପରେ ବି ଏଖେନ୍ ଦେଖୁନ୍ କେନ୍ତା ଗୁନ୍ଧଲ ହେଇଗଲା ଯେ ସେନେ ଆପଣଙ୍କର ରାଜେନ୍ଦ୍ର ବିସ୍ଥାପିତ ନେତା ହଉଥିଲେ ଆଉ ସୁଧାରାଣୀ ରାଉଡ଼ିଆ ଉଠିଛନ୍ କଂଗ୍ରେସ ଆଡ଼ୁ, ଯାହାର ପ୍ରାର୍ଥୀତ୍ୱକେ ବିରୋଧ କରୁଛନ୍ କଂଗ୍ରେସର କିଛି ଗୋଷ୍ଠୀ ବି, ଏଖେନ୍ ଯେ ଯାହା ସୂଚନା ଅଛେ। ଦର୍ଶକ ବନ୍ଧୁ, ଭାବୁ ଦେଖେନ୍ କେନ୍ତା ଇଲେକ୍ସନ୍ ହେବା। ନିଶ୍ଚିତ ଭାବରେ ଆପଣ ଦେଖିବେ ଯେ ଏଖେନ୍ ଇନେ କୋଟି କୋଟି ଟଙ୍କା ଖର୍ଚ୍ଚା ହେବା। ବିଭିନ୍ନ ଦଲ୍ ମାନେ, ଯେନ୍ ମାନେ ପ୍ରମୁଖ ଦଲ୍ ଅଛନ୍, ସେମାନେ କୋଟିପତି କ୍ୟାଣ୍ଡିଡେଟ୍ ଠିଆ କରଛନ୍। ନିଶ୍ଚିତ ଭାବରେ ଯେନ୍ ଭୋଟର ମାନେ ପଏସା ଖାଇକିରି ଭୋଟ୍ ଦେସନ୍, ପଏସା ନେଇକିରି ଭୋଟ୍ ଦେସନ୍, ତାଙ୍କର୍ ଲାଗି ଇଟା ଗୁଟେ ଗୋଲ୍ଡେନ୍ ଅପରଚ୍ୟୁନିଟି ଆଏ, ମାନେ ପର୍ଯ୍ୟାପ୍ତ ପଏସା ସଦର ନିର୍ବାଚନ ମଣ୍ଡଳୀ ଥି ମାନେ ଖର୍ଚ୍ଚା ହେବାର ସମ୍ଭାବନା ଅଛେ। ସେଥିର୍ ଲାଗି ମୁଇଁ ନିର୍ବାଚନ କମିଶନକେ ବି କହେବି, ଯେନ୍ ଇ ପଏସା ବଣ୍ଟା ବୁଣ୍ଟିକେ ମାନେ ଅଟକାବାର ଲାଗି ଚେଷ୍ଟା କରୁନ୍, କାଏଁଯେ ନିଶ୍ଚିତ ଭାବରେ ବଣ୍ଟା ହେବାର ବହୁତ ଚାନ୍ସ ଅଛେ। କିନ୍ତୁ ଆମେ ଯଦି ପ୍ରାର୍ଥୀ ହିସାବରେ ବି ଦେଖମା ଦର୍ଶକ ବନ୍ଧୁ, ହେଲେ ଯୋଗେଶ ସିଂ ବି ଜଣେ ଭଲ୍ ପ୍ରାର୍ଥୀ ଆନ୍, ସେ ହିସାବରେ କୁସୁମ ଟେଟେ ବି ଜଣେ ଭଲ୍ ପ୍ରାର୍ଥୀ ଆନ୍, ସେ ହିସାବରେ ରାଜେନ୍ଦ୍ର ବି ମାନେ ବହୁତ ଭଲ୍ ମାନେ ୟଙ୍ଗ ଡାଇନାମିକ୍ ପ୍ରାର୍ଥୀ ଆନ୍। ସୁଧାରାଣୀ ରାଉଡ଼ିଆ ବି ତାଙ୍କର ପ୍ରାର୍ଥୀତ୍ୱକେ ମାନେ ସାବିତ କରିଛନ୍। ସେ ଜିଲ୍ଲା ଆପଣଙ୍କର ସମିତି ଚେୟାରମ୍ୟାନ୍ ଥିଲେ, ସେ ହିସାବରେ ସେ ଟିକେଟ୍ ହାତାଇବାର ଥି ବି ମାନେ ଆଗେ ହେଇଛନ୍ ଆଉ ଟିକେଟ୍ ବି ହାତେଇଛନ୍। ହେଥିର୍ଲାଗି ସମସ୍ତଙ୍କର ପ୍ରଭାବ ରହିଛେ, ହୁଏତ କମ୍ ବେଶୀ ରହିପାରେ। ହୁଏତ ସୁଧାରାଣୀ ରାଉଡ଼ିଆ ଆଉ ଆପଣଙ୍କର ଯିଏ ଆପଣଙ୍କର ରାଜେନ୍ଦ୍ର ନାୟକ, ତାଙ୍କର ଦବଦବା ହେମଗିର ବ୍ଲକ ଥି ଥାଇପାରେ, କିନ୍ତୁ କେହି ମନା କରି ନି ପାରନ୍ ଯେ କାହାକେ କେହି ନି ଚିହ୍ନି କହିକିରି ସାରା କନଷ୍ଟିଚୁଏନ୍ସି ଥି। କିନ୍ତୁ ଆପଣ ଦେଖୁନ୍ ଯେ କିଏ ଜିତବା, ଯଦି ଆପଣ ଦୁଇଟା ପ୍ରମୁଖ ଦଲ୍ ୟା ତିନିଟାର କଥା କହୁନ୍, ନିଶ୍ଚିତ ଭାବରେ ଆଜିର୍ ଡେଟ୍ ଥି ଯିଏ ଯିଏ ଟିକେଟ୍ ପାଇଛନ୍, ନିଜର ମାନେ ଜିତମୁ କହିକିରି କେହି ବି ଆଶ୍ୱସ୍ତି ଲାଭ କରି ନି ପାରବା, ଆଉ କେହି ଗ୍ୟାରେଣ୍ଟି ସହ କହି ନି ପାରନ୍ ଯେ ଆମେ ଜିତମୁ କହିକିରି। ଇଟା ହଉଛେ ପୁରାପୁରି ସତ୍ କଥା ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଯେତେବେଲେ ନିର୍ବାଚନ ପ୍ରଚାର ହେବା, କିଏ ଜିତବା ଜନା ପଡ଼ବା। ନିଶ୍ଚିତ ଭାବରେ ଯେନ୍ତା କି ପୁଞ୍ଜିପତି ମାନେ ଝନକେ ସପୋର୍ଟ କରବେ, ନିଶ୍ଚିତ ଭାବରେ ସେ ଜିତବା କହିକିରି ଆପଣ ଭାବୁଥିବେ କି ଅନ୍ୟ କୌଣସି ଦଲ୍ ଇନେ ଟିକେଟ୍ ଦେବା ଭଲ୍ ଲୋକକେ, ଆଉ ସେ ପାର୍ଟି କାଣା ତାର୍ ରୋଲ୍ କରବା, ସେଟା ବି ଜନା ପଡ଼ବା ଆଗାମୀ ଦିନ ଥି। ନିଶ୍ଚିତ ଭାବରେ ଆମେ ଆଗାମୀ ଦିନ ଥି ଆହୁରି କଥା ହେମା ଯେ କାଣା ହେବା କହିକିରି। ଆପଣମାନେ ଯେନ୍ତା କି ଆପଣ ଦେଖୁଥିବେ, ଲାଷ୍ଟ ପଞ୍ଚାୟତ ନିର୍ବାଚନ ଥି ମାନେ ଯେନେ ଆପଣଙ୍କର ବିଜେପି ଏମଏଲଏ ଥାଇକିରି ବି ଆପଣଙ୍କର ଗୁଟେ ବି ଜିଲ୍ଲା ପରିଷଦ ଜୋନ୍ ଜିତବାର ମୁସ୍କିଲ ହେଇଗଲା। ସେଟା ତଲସରା ହଉ କି ଆପଣଙ୍କର ଇଏ ଆପଣଙ୍କର ସଦର ନିର୍ବାଚନ ମଣ୍ଡଳୀ ହଉ, ସେ ପ୍ରକାର କାଣା ମାହୋଲ ପୁଣେ ଫେର୍ ରେଡି ହେବା କାଏଁ କହିକିରି ଆପଣ ଚିନ୍ତା କରୁଛନ୍ କାଏଁ? ଯେନ୍ତା କି ଆପଣ କଂଗ୍ରେସର ବି ଯେନ୍ତା କି ପୂର୍ବତନ ଜିଲ୍ଲା ପରିଷଦ ଭାଇସ୍ ଚେୟାରମ୍ୟାନ୍ ଥିଲେ, ସେ ବି ଏଖେନ୍ ବିଜେଡିରେ ଯୋଗଦାନ କରିଦେଇଛନ୍। କାଣା ଇଟା ବରଦାନ ସାବ୍ୟସ୍ତ ହେବା କାଏଁ ଯୋଗେଶ ସିଂ ଲାଗି? ଆଉ କାଣା ଫରକ ପଡ଼ବା ଇଟା କଂଗ୍ରେସ ଲାଗି? କଂଗ୍ରେସର ତ ଆହୁରି ମାଇନସ୍ ହେଇଗଲା। ନିଶ୍ଚିତ ଭାବରେ ସେ ପ୍ରକାର ଯଦି ବିଜେପିରେ କାଣା ମାନେ ଗତ ଥର କାଣା କୁସୁମ ଟେଟେ କାମ କଲେ ଏମଏଲଏ ଥାଇକିରି, ତାଙ୍କର କାମ ନିଶ୍ଚିତ ଭାବରେ ଆଗାମୀ ନିର୍ବାଚନରେ ଫରକ ପକାବା। ତାଙ୍କର ଜିତ୍ ହାରର ମାନେ ସମୀକ୍ଷା କରିକିରି ଲୋକମାନେ ସେ ଜିତବେ କି ହାରବେ, ନିଶ୍ଚିତ ଭାବରେ ସେଟା ସୁନିଶ୍ଚିତ କରବା ଯେ କାମ କାଣା କରିଛନ୍ କହିକିରି। ଆଉ ଜନା ପଡ଼ବା ଯେ କାଣା ହେବା କହିକିରି। ନିଶ୍ଚିତ ଭାବରେ ତଲସରା ହଉ କି ଆପଣଙ୍କର ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି ହଉ, ପ୍ରାର୍ଥୀମାନେ ଜୋର ଦେବାର କଥା ଯେ ସେମାନେ ଏଖେନ୍ ତକ୍ କାଣା କରିଛନ୍ ସମାଜ ଲାଗି, ଆଉ ଆଗାମୀ ଦିନ ଥି କାଣା କରବେ ସମାଜ ଲାଗି। ତାଙ୍କର ଦଲ୍ କାଣା କରିଛେ, ନିଶ୍ଚିତ ଭାବରେ କିଛି ନା କିଛି କରିଥିବା, କିନ୍ତୁ ଇନେ ହେଲା ବ୍ୟକ୍ତିଗତ କଥା। ବ୍ୟକ୍ତିଗତ ସ୍ତରରେ ନେତାମାନେ କାଣା କରିଛନ୍, ନିଶ୍ଚିତ ଭାବେ ସେଟା ଆପଣଙ୍କର ସାମ୍ନା ଥି ରଖବେ କହିକିରି ଜନା ପଡ଼ବା। ଯେନ୍ମାନେ ଏମଏଲଏ, ଏମପି ଥିଲେ, ନିଶ୍ଚିତ ଭାବରେ ସେମାନେ କହେବାର କଥା ଯେ ଅଞ୍ଚଳ ଲାଗି କାଣା କରିଛନ୍, ଆଉ ଦେଖାବାର କଥା, କାମ ଗନାବାର କଥା। ଇଟା ମୁଇଁ ଆଗରୁ ବି କହିଛେଁ ଆଉ ଏଖେନ୍ ବି କହିଛେଁ। ଆଉ ସେ ତାର୍ ଉପରେ ଭୋଟ ମାଗବାର କଥା। ଆଉ ଆମର୍ ନେତା ଏନ୍ତା କହିଥିଲା, ଆମର୍ ପାର୍ଟି ଏନ୍ତା କହିଥିଲା, ସେଥିର୍ଲାଗି ମତେ ଭୋଟ ଦିଅ କହେବାରଟା ଟିକେ ଠିକ୍ ନୁହେଁ ମୁଇଁ ଭାବୁଛେଁ। ବାକି ଭୋଟ ଦେବାରଟା ତ ଆମର୍ ଭୋଟର ମାନଙ୍କର ମାନେ ବ୍ୟକ୍ତିଗତ ଇଚ୍ଛା ହେ, ଯାହାକେ ବି ଭୋଟ ଦେଇ ପାରନ୍ତ ଆପଣମାନେ, କିନ୍ତୁ ଚିନ୍ତା କରୁନ୍ କେନ୍ ପ୍ରାର୍ଥୀ ଆପଣଙ୍କର ଲାଗି ଠିକ୍ ହେ, ତାକେ ହି ଭୋଟ ଦଉନ୍। ଆଗାମୀ ଦିନ ଥି ଫେର୍ କଥା ହେମା, ଫେର୍ କିଛି ଅନ୍ୟ ବିଷୟବସ୍ତୁ ଉପରେ। କିନ୍ତୁ 2024 ନିର୍ବାଚନ ସରବାର ତକ୍ ପ୍ରମୁଖ ଭାବରେ ଆମେ ନିର୍ବାଚନ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଭିଡ଼ିଓ ସବୁ ଭଲ୍ ଲାଗୁଛେ ଯଦି ହେଲେ ଇଟାକେ ବହୁତ ମାତ୍ରାରେ ଫେସବୁକରେ ବି ସେୟାର କରୁନ୍, ଆଉ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିତ୍ ପରିଚିତ ଲୋକ୍ ନେକେ ପଠଉନ୍, ଆଉ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ମାନେ ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ସତ୍ ଖବର ସବୁ ଆପଣଙ୍କର ସାମ୍ନାଥି ମୁଇଁ ନେଇକରି ଆଇବି, ଆଉ ସଠିକ୍ ବିଶ୍ଳେଷଣ ଦେବାର୍ ଲାଗି ଆପଣକେ ଚେଷ୍ଟା କରବି। ଆପଣ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ବୋଇଲେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଆଉ ଆପଣଙ୍କର ସାଙ୍ଗସାଥିକେ ବି କହୁନ୍ ସବସ୍କ୍ରାଇବ୍ କରବେ, ଆଉ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ଆପଣଙ୍କର ସାମ୍ନାଥି ସବୁବେଲେ ନିର୍ଭୀକ ଆଉ ନିରପେକ୍ଷ ଭାବରେ ସତ୍ ଖବର ନେଇକରି ଆଇବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।